ବହୁତ ବହୁତ ବଦନାମ କରସନ୍। ଗଲା ଥର ମୋର ଭଏସ ବସି ଯାଇଥିଲା, ଜର ହଉଥିଲା, କିଛି କହି ବି ନାଇଁ ପାରୁଥିଲି। କେତେଟା ଆର୍ଟିଷ୍ଟ ଥିଲେ, ମୋର ମଜାକ ଉଡ଼ଉଥିଲେ, ଉମା ଗାଇ ନା ପାରବା ବୋଲି। ସେଟାକୁ ମୁଇଁ ଆଜି କହୁଛେ କି କାହାରି ମଜାକ ନାଇଁ ଉଡ଼ାବ ଭାଇ। ଭଏସ ଭଲ ଥିଲେ, ଆଜି ତ ଭଲ ଅଛେ, ଆଜି ମଜାକ ଉଡ଼। ଆଜି ଭଏସ ଭଲ ଅଛେ, ମଜାକ ଉଡ଼। ଆଜି ଦେଖମା, ହେ କି ନି? ଆଜି ଭଏସ ଭଲ ଅଛେ, ଆଜି ମଜାକ ଉଡ଼। ହେଦିନ ସବକୁ ଜର ତ ଲାଗିଥିସି। ଭଗବାନଙ୍କର କାଏଁ ଲୀଳା ମାୟା, କାଏଁ ଗୁରୁଦେବର କାଏଁ ଲୀଳା ମାୟା, ଇଏ କାଏଁ ଜାନମା। କେତେବେଲେ ଦେହ ଭଲ ରହବା, ଭଲ ନାଇଁ ରହେ। ବହୁତ ଲୋକ ଭିଡିଓ ମାନକେ ମୁଇଁ ଦେଖିଲି, ବହୁତ ଲୋକ ମୋର ଉଡ଼େଇଛନ୍ ମଜା। ଠିକ୍ ଅଛି, ଠିକ୍ ଅଛି। କରି ବିନା ମାଇକ୍‌କେ ଧରି କରି ଆୱାଜ କହୁଛେ, ଆୱାଜ ଅଣକେ ଜୋରଦାର ଆଶୀର୍ବାଦ କର ସମସ୍ତଙ୍କ ତରଫରୁ। ଗୁଟେ କାମ କରୁ, ସତ୍ କହେମି ବୋଇଲେ ଆଜ୍ଞା, ଲାଇଟ୍ ଆଖି ପଡୁଛେ, କେତେ ଅଡିଏନ୍ସ ଅଛନ୍ କିଛି ନାଇଁ ଜଣା ପଡବାର। ନାଇଁ, ଲାଇଟ୍ ଜଲୁ ଦଉ ଦାଦା, ଲାଇଟ୍ ଜଲୁ ଦଉ, ସମସ୍ତଙ୍କର ମୋବାଇଲର ଫ୍ଲାସ ଲାଇଟ୍ ଅନ୍ ହଉ। ଭାଇ, 2024ରେ ଅଛୁଁ, ଆଇଫୋନ ମାନେ ତ ଅଧିକାଂଶ ଲୋକର ପାଖେ ବି ଥିବା, ଫ୍ଲାସ ଲାଇଟ୍ ଟିକେ ଅନ୍ ହେଇଯାଉ ସମସ୍ତଙ୍କର। ଅଧା ଅଧା ଅନ୍ ହେଇଛେ ଆଜ୍ଞା, ସ୍ୱର୍ଗର ତାରା ଦିଶଲା ଭଳିଆ ଦିଶୁଛେ। ଆଉ ଟିକେ, ଆଉ ଟିକେ, ଅଧା ଜଣଙ୍କର ଅନ୍ ହେଲା, ଆଉ ବାକି ଅଛେ। ଆଉ ଟିକେ ଫ୍ଲାସ ଲାଇଟ୍ ଜଲବାର କଥା, ସମସ୍ତଙ୍କର ଫ୍ଲାସ ଲାଇଟ୍ ଅନ୍ ହେବାର କଥା। ଆଜ୍ଞା, ପଶ୍ଚିମ ଓଡ଼ିଶାର ଜଣାଶୁଣା କଣ୍ଠଶିଳ୍ପୀ, ଯିଏ କି ସମସ୍ତଙ୍କର ହୃଦରେ ଜାଗା କରିଛନ୍, ଇନର ସଂସ୍କୃତି ଭିତରେ ସେ ଜାଗା କରିଛନ୍। ଆଉ ଯେତେବେଲେ ମନ ଭାଙ୍ଗି ଯାଏସି, ସବୁବେଲେ ଉମାଦାର ଗୀତ ଶୁନବାର କେ ଇଚ୍ଛା ହେସି। ଏନ୍ତା ବି କଥା ଅଛେ ଯେ ରାତ ଗୁଟା ଗୁଟେ ଗୁଟେ ଗୀତ ଥିନ୍ ସରି ଯାଏସି, ହେଲେ ଉମାଦାର ଗୀତ ସବୁବେଲେ କଣ୍ଟିନ୍ୟୁ ମୋବାଇଲରେ ଚାଲୁଥିସି। ଆପଣ ମାନଙ୍କର ଭଲ ପାଇବାର ଲାଗି ଆଜି କଳାକାର ମାନେ ସବୁବେଲେ ମଚାନ ଉପରେ ରହିଛନ୍। ଗୋଟେ ଜୋରଦାର ତାଲି ଦେଇକରି ମଞ୍ଚ ଉପରେ ସ୍ୱାଗତ କର୍ମା ପଶ୍ଚିମ ଓଡ଼ିଶାର କିଙ୍ଗ ଅଫ ଭଏସ ଉମାକାନ୍ତ ବାରିକ। ହ୍ୟାଲୋ। बोलो समलेश्वरी माता की, बोलो भोलेनाथ स्वामी की। ପହଲା ତ ପହଲା ତ ସମ୍ମାନୀୟ ଅତିଥିମାନଙ୍କୁ, ମୋ ଠାରୁ ବଡ଼ ବଡ଼କା ଆଉ ଆମର ଏମଏଲଏ ସାର୍ ଆଉ ଯେତେ ଆମର ସମ୍ମାନୀୟ